ହାଏ, ସବୁ ମୋର୍ ଫ୍ରେଣ୍ଡ ଯେତେ ବି ଅଛନ୍, ସବୁ ଭଲ୍ ଥିବେ ଆଉ ମୁଁ ବି ଭଲ୍ ଅଛି। ତ ଆଜିର୍ ଆମେ ନୋଟିସ୍‌ର ବିଷୟ ଆଲୋଚନା କର୍ମା। ଆଉ ଯଦି ଏନ୍ତା ଯଦି ଆପଣମାନେ ନୂଆ, ଚ୍ୟାନେଲ୍‌କୁ ସବସ୍କ୍ରାଇବ୍ କରନ୍, ଲାଇକ୍ କରନ୍, ସେୟାର କରନ୍, କମେଣ୍ଟ କରନ୍, କେଁ ଯେ ଆପଣଙ୍କ ପାଖରେ ଏନ୍ତା ଅପଡେଟ୍‌ଟା ପହଞ୍ଚି ଯିବା ଜଲ୍ଦି ଶୀଘ୍ର। ତ ନିଜର୍ ସାଙ୍ଗକୁ ବି ସେୟାର କରନ୍, ସେମାନେ ବି ଜାନିପାରବେ ଯେ ନୋଟିସ୍‌ଟା ଆକ୍ଚୁଆଲି କେନ୍ ବିଷୟରେ ଆଇଛେ ବା କେନ୍ ପୋଷ୍ଟ ଆଇଛେ, ସେମାନେ ଜାନିପାରବେ ଆଉ ସେମାନେ ଆପ୍ଲାଏ କରିପାରବେ। ଏନ୍ତା ଜବ୍ ମାନେକେ ହାତ ଛଡ଼ା ନାଇଁ କରନ୍, କାଏଁ ଯେ ଏନ୍ତା ଜବ୍ ମାନେ ଯଦି ତମେମାନେ ଛାଡ଼ିଦେବ ବେଲେ ଆଉର୍ ଆଗକେ କାଣା କରବେ? ତ ହେଥିର୍ ଲାଗି କିନି ମୁଇଁ ରିକ୍ୱେଷ୍ଟ କରୁଛେ ଯେ ଏନ୍ତା ଭିଡ଼ିଓକେ କାଣା ବେଶୀ ଶୀଘ୍ର ସେୟାର କରନ୍, କାଏଁ ଯେ ଆପଣ ତ ଜାନୁଛନ୍। ଆର୍ କାଣା କହେମି, ତ ଆମେ ଇ ନୋଟିଫିକେସନ୍‌ର ତାର ବିଷୟରେ ଜାଣମା, କେନ୍ତିର୍ ବିଷୟ ନୋଟିସ୍ ଆସିଛେ, ଆଉ ଆମେ ଫୁଲ୍ ଡିଟେଲଟା ଜାଣମା। ତ ଇନ ଆମକେ କାଣା ଦିଆହେଇଛେ, ସେଣ୍ଟ୍ରାଲ ପଲ୍ୟୁସନ୍ କଣ୍ଟ୍ରୋଲ ବୋର୍ଡ଼ର ତରଫରୁ ଆସିଛେ, ଯୋଉଟାକି ସେଣ୍ଟ୍ରାଲ ପଲ୍ୟୁସନ୍ କଣ୍ଟ୍ରୋଲ ବୋର୍ଡ଼ରୁ ଆଇଛେ। ଆଉ ତାର୍ ଆକ୍ଚୁଆଲି ଆମେ କାଣା କେନ୍ତା କର୍ମା ସେ ବିଷୟରେ ବି ଜାଣମା। ଯେନ୍ଟାକି ଦେଖନ୍, ଇନ ଦିଆ ହେଇଛେ ଆପଣଙ୍କର ପଲ୍ୟୁସନ୍ ବୋର୍ଡ଼ର ତରଫରୁ ଆଇଛେ। ଆଉ ପୋଷ୍ଟର ନାଁ ଆକ୍ଚୁଆଲି ଆମେ ଜାନବାର୍ କଥା, କାଣା ପୋଷ୍ଟ ବାହାରିଛେ, କେନ୍ତା କର୍ମା, କେତେ ସାଲେରୀ ଅଛେ, ତାର୍ ବିଷୟ ବି ଇନ ବୁଝମା। ଦେଖ, ସାଇଣ୍ଟିଷ୍ଟ Dରେ ଅଛେ ପୋଷ୍ଟ, ଯେନ୍ଟାକି ଗୁଟେ ପୋଷ୍ଟ ଅଛେ, ଆପଣଙ୍କର ସାଲେରୀ ଅଛେ 1,71,597 ଟଙ୍କା ପର୍ ମନ୍ଥ ଅଛେ। ଆଉ ଗୋଟେ ହେଲା ସାଇଣ୍ଟିଷ୍ଟ Cର ଅଛେ, ଆଠଟା ପୋଷ୍ଟ ବାହାରିଛେ। ଇନ ବି ଆପଣ କାଣା ଦେଇଛେ, 1,39,987 ଆପଣଙ୍କର ସାଲେରୀ ଅଛେ। ଆଉ ଗୋଟେ କାଣା ଅଛି, ସାଇଣ୍ଟିଷ୍ଟ ଯେନ୍ଟାକି ଅଛେ, B ଲେବୁଲ୍‌ର ଅଛେ, ଆପଣଙ୍କର 12ଟା ପୋଷ୍ଟ ଅଛେ। ଏଟା ବି 1,25,380 ଟଙ୍କା ଅଛେ ଆପଣଙ୍କର ସାଲେରୀ। ଆଉ ଆସିଷ୍ଟାଣ୍ଟ ମ୍ୟାନେଜର ଯେନ୍ଟାକି ଫାଇନାନ୍ସର ଅଛେ, ତିନିଟା ପୋଷ୍ଟ ଆସିଛେ, ଆପଣଙ୍କର 1,19,272 ଟଙ୍କା ଆପଣଙ୍କର ସାଲେରୀ ଅଛେ। ଆଉ ଗୋଟେ ଅଛେ ଆଡମିନିଷ୍ଟ୍ରେଟିଭ୍ ଯେନ୍ଟାକି ଆସିଷ୍ଟାଣ୍ଟ ଅଛେ, ଗୋଟେ ପୋଷ୍ଟ ଅଛେ, ସେଟା 57,654 ଟଙ୍କା ଆପଣଙ୍କର ସାଲେରୀ ଅଛେ ପର୍ ମନ୍ଥ। ଆଉ ସାଇଣ୍ଟିଷ୍ଟ ବି ଯେନ୍ଟାକି ଆସିଷ୍ଟାଣ୍ଟ ଅଛେ, 13ଟା ପୋଷ୍ଟ ଅଛେ, 77,654 ଟଙ୍କା ପର୍ ମନ୍ଥ ସାଲେରୀ ଅଛେ। ଆଉ ଗୋଟେ ଯେନ୍ଟାକି ଅଛେ ଟାକ୍ସୋନୋମିଷ୍ଟ ଅଛେ, ଯେନ୍ଟାକି ଗୋଟେ ପୋଷ୍ଟ ଅଛେ, ଆପଣଙ୍କର କେତେ 65,000 ଟଙ୍କା 31 ଅଛେ। ଆଉ ଗୋଟେ କାଣା ଅଛେ, ଡାଟା ଏଣ୍ଟ୍ରି ଅପରେଟର ଅଛେ, ଚାରଟା ପୋଷ୍ଟ ଅଛେ। ଆଉ ଆପଣଙ୍କର ସାଲେରୀ କେତେ ଅଛେ? 57,498 ସାଲେରୀ ଅଛେ ଆପଣଙ୍କର। ଆଉ ଫିଲ୍ଡ ଆସିଷ୍ଟାଣ୍ଟ ଯେନ୍ଟାକି ଆଠଟା ପୋଷ୍ଟ ଅଛେ, 38,741 ଟଙ୍କା ଆପଣଙ୍କର ପର୍ ମନ୍ଥ ଅଛେ। ତ ଆକ୍ଚୁଆଲି ମୁଇଁ ଆପଣକେ ମୁଇଁ କହିଦେଲି ଯେ କାହାକେ କେତେ ପୋଷ୍ଟ ଅଛେ, କେତେ ସାଲେରୀ ଅଛେ, ଆଉ ପୋଷ୍ଟର ନାଁ ଆକ୍ଚୁଆଲି ଆମେ ଜାନିଗଲୁ। ଆଉ ଗୋଟେ ହେଲା, ମୁଇଁ ଆକ୍ଚୁଆଲି ମେନ୍ କଥା ଆର୍ ଗୋଟେ ବି କହେମି, ଯଦି ଆପଣମାନେ ଅନଲାଇନ୍ କରବାର୍ ଲାଗି ଚାହୁଁଛନ୍ ବେଲେ ଇନ ଦେଖନ୍, ଇନ ୱେବସାଇଟ୍ ଅଛେ www.cpcb.gov.in। ଇ ଲିଙ୍କକେ କାଣା କରବେ, ଗୁଗଲ୍‌କେ ସର୍ଚ୍ଚ କରବେ, ଆଉ ସର୍ଚ୍ଚ କଲା ପରେ କାଣା କରବେ କି ଆପ୍ଲାଏ କରବେ। ଆଉ ଆକ୍ଚୁଆଲି ଆପ୍ଲାଏ ତ କରୁଛୁଁ, ତ ଲାଷ୍ଟ ଡେଟ୍ କାଣା ଅଛେ ଆଉ କେବେ ଅନଲାଇନ୍ ହଉଛେ, ସେଟା ବି ତମେ ଜାଣବାକେ ପଡ଼ବା। ଇନ ଦେଖନ୍, 14 ଅଗଷ୍ଟ ମାସରେ ଆପଣଙ୍କର ଅନଲାଇନ୍‌ଟା ହେବା, ଆଉ 7 ସେପ୍ଟେମ୍ବରରେ ଆପଣ କାଣା କରବେ କି ଏଇଟା ଲାଷ୍ଟ ଡେଟ୍ ଆପଣଙ୍କର। ତ ବେଶୀ ଦିନ ବି ନେଇନ, ଶୀଘ୍ର ଶୀଘ୍ର ଆପ୍ଲାଏ କରିଦିଅ। ଆଉ ଯଦି ଆପ୍ଲାଏ ନାଇଁ କରବ ବୋଇଲେ ତ ନିଜେ ଏକା ପସ୍ତାବ। ଯେନ୍ତା ବି ହଉ, ନିଜର ଛୋଟିଆ ଜବ୍ ଗୋଟେ ବି ତ କରବାକେ ବାଧ୍ୟ ହେ କି ନି? ନାଇଁ କରବ ବୋଇଲେ କାହାର ଯିବା, ହେଁ? ହେଥିର୍ ଲାଗି ଯଦି କରବ ବେଲେ ନିଜର ସାଙ୍ଗସାଥିକେ ବି ସେୟାର କରୁନ୍, କାଏଁ ଯେ ସେମାନେ ବି ଜାନିପାରବେ ଆଉ ତମେ ବି ଜାନିପାରବେ। ଆଉ ଇନ ଆକ୍ଚୁଆଲି ମୁଇଁ କହିଦେଇଛେଁ ଆଗଲିନୁ। ଇନ ଦେଖନ୍, ସାଇଣ୍ଟିଷ୍ଟ ଯେନ୍ଟାକି Dର ଅଛେ ପୋଷ୍ଟ, ତାଙ୍କର ଏଜ୍ ରହେବାର୍ କଥା 50 ରହେବାର୍ କଥା, ଆଉ ପୋଷ୍ଟ ଖାଲି ଗୋଟେ ଅଛେ। ଆଉ ତମର୍ ସାଲେରୀ ବି ମୁଇଁ ଅଲରେଡ଼ି କହିଦେଇଛେଁ। ତ ମୁଇଁ ଇ PDF କେ କାଣା କରବି, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ଦେଇଥିମି ଡିସ୍କ୍ରିପସନ୍ରେ। ତ ଆପଣ କାଣା କରବେ, ଇ PDF କେ ଡାଉନଲୋଡ଼୍ କରିକିରି ଆପଣମାନେ ଭରି ପାରବେ ବା ଦେଖି ପାରବେ ଆଉ ବୁଝି ପାରବେ କାଣା ପୋଷ୍ଟ ମାଗିଛେ, କାଣା କେନ୍ତା କର୍ମା, କାଣା କେତେ ଏକ୍ଜାମ୍ ହଉଛେ କି କାଣା ହଉଛେ, ଇ ସବୁ କିଛି ଆମେ ଇନ ଜାନି ପାର୍ମା। ଆର୍ ଗୁଟେ ଅଛି, ଆମେ ଆର୍ ଗୁଟେ ବିଷୟ ବି ନେଇ ଜାନବାର୍ ତାଲ୍, ସେଟା ବି ଆମେ ଜାନବାକେ ଚେଷ୍ଟା କରୁଛୁଁ। ଦେଖନ୍, ଇନ ଦେଖନ୍, candidate should have pass qualifying degree examination and be been awarded M.Sc. bachelor degree in engineer technology, full time regular course, any in the above mentioned disciplines from recognized Indian university institution. ଦେଖନ୍, ମୁଇଁ କହେଲି କାଏଁ ଯେ ଆପଣକେ ଇନ ବେଶୀ ହେତ୍କି ନେଇ କହବାର୍। ଇନ ଆପଣମାନେ ଯେନ୍ଟା କି ମାନେ ଟେକ୍ନିକାଲ୍ ଯିଏ କରିଛେ, ଇଞ୍ଜିନିୟର୍ ଯିଏ କରିଛେ, ବ୍ୟାଚଲର୍ ଡିଗ୍ରୀ ଯେନ୍ ମାନେ କରୁଛନ୍, ସେମାନେ ଏକା ଇ ପୋଷ୍ଟକେ ଆପ୍ଲାଏ କରିପାରବେ। ଆଉ ଗୁଟେ ଅଛେ ଯେନ୍ଟା କି ତମର୍ ଇନ କହେଲି ଫାଇଲ୍ ଆସିଷ୍ଟାଣ୍ଟ, ତମର 10 କ୍ଲାସ୍ ଆଉ +2 କ୍ଲାସ୍ ଯେନ୍ଟା କି ସାଇନ୍ସ କରିଥିବେ, ଆଉ ମିନିମମ୍ ତାକର୍ କାଣା ଥିବାର୍ କଥା, 55% ରହେବାର୍ କଥା। 55% ରହେବାର୍ କଥା। ଖାଲି ଫାଇଲ୍ ଆସିଷ୍ଟାଣ୍ଟ ମାଟ୍ରିକ୍ରୁ ଆଉ +2ରୁ ମାଗିଛେ। ଆଉ ବାକି ଯେନ୍ ପୋଷ୍ଟ ଅଛେ, ସେଟା ହେଲା ତମର୍ ଡିଗ୍ରୀ ଆଉ କାଣା କହେସନ୍, ଟେକ୍ନୋଲୋଜି ଆଉ ଇଞ୍ଜିନିୟର୍ ମାନକେ ମାଗିଛେ। ଆପଣମାନେ ଯାହାକେ ଯେନ୍ ଯେନ୍ କୋର୍ସ କରିଛନ୍, ସେ ଅନୁସାରେ ଆପଣ କାଣା କରବେ, ଅନଲାଇନ୍ଟା କରବେ। ଅନଲାଇନ୍ଟା କରି ସାରଲା ପରେ କାଣା କରବେ କି, କାଣା କରବେ, ସେନ ଯିବେ ଆଉ ଏକ୍ଜାମ୍ଟା ଦେବେ। ଆର୍ ଅନଲାଇନ୍ରେ ମୁଇଁ ତ କହିଦେଇଛେ ଆପଣଙ୍କର ଯେନ୍ଟା କି place of interview, actually place of interview କାଣା, କେନ୍ ପାଖେ ହେବା ଆପଣଙ୍କର, ଇଟା ଦିଲ୍ଲୀ ପାଖେ ହେବା। ଦିଲ୍ଲୀକେ ଯାଇକରି କାଣା କରବେ, ଇଣ୍ଟରଭ୍ୟୁଟା ଦେବେ। ଆଉ ମୁଇଁ ଇ PDF କେ କାଣା କରବି, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ଦେଇଦେମି। ଆପଣମାନେ ଯାଇକରି କାଣା କରବେ କି ସର୍ଚ୍ଚ କରିକି ବା ସେ PDF କେ ଟଚ୍ କରିକି ଅନଲାଇନ୍ରେ କାଣା କରବେ, ଆପ୍ଲାଏ କରିଦେବେ। ଆଉ ଯେନ୍ ଦିନ ଆପଣଙ୍କର ଇଣ୍ଟରଭ୍ୟୁ ହେବ, ସେ ଦିନ ଆପଣ କାଣା କରବେ, ଯାଇକରି ଆପ୍ଲାଏ କରବେ, ଇଣ୍ଟରଭ୍ୟୁଟା ଦେବେ। ବେଶୀ ଭଲ୍ ସାଲେରୀ ଅଛେ, ଆଉ ଭଲ୍ ପୋଷ୍ଟ ବି, ଆପଣମାନେ ଶୀଘ୍ର ଯାଇକରି ଆପ୍ଲାଏ ବି କର। ଆଉ ଯଦି ନେଇ କମ୍ପ୍ୟୁଟର ଯଦି ନେଇ ଯାଇ ପାରୁଛନ୍ ବେଲେ ନିଜର୍ ମୋବାଇଲ୍ନେ ବି ଆପ୍ଲାଏଟା କରିପାରବେ। ଆଉ ବେଶୀ ଟାଇମ୍ ବି ନେଇନ, ଶୀଘ୍ର ଶୀଘ୍ର କାଣା କି ଆପ୍ଲାଏଟା କରିଦେବେ। ଆଉ ଅଲରେଡ଼ି ତ ମୁଇଁ ସବକେ କହିଦେଇଛେଁ କାଣା କାଣା ଲାଗ୍ବା, କାଣା କେନ୍ତା କରବାକେ ପଡ଼ବା ବୋଲିକରି, କି କେନ୍ କେତେ କ୍ଲାସ୍ ପଢ଼ୁଛେ, ସେଟା ତ ମୁଇଁ ଅଲରେଡ଼ି କହିଦେଇଛେଁ। ତମେମାନେ ନିଜେ ଆପ୍ଲାଏ କରି କରି ଇଣ୍ଟରଭ୍ୟୁଟା ଦେଇଯିବେ। ବୁଝି ହେଲା? ଆଉ ଯଦି ନିଜର୍ ସାଙ୍ଗମାନକେ ବି କାଁ ଯେ ପଠେଇ ପୁଠା ଦିଅନ୍ ଆମର ଇ ଲିଙ୍କ୍କେ। କାଣା କରବେ, ସବସ୍କ୍ରାଇବ୍, ଲାଇକ୍, ସେୟାର, କମେଣ୍ଟ କରବେ। ଆଉ ଏନ୍ତା ଭିଡ଼ିଓକେ ବି ଆପଣମାନଙ୍କର ପାଖରେ ପହଞ୍ଚିଯିବା ଆଉ ଆପଣମାନେ ଜାନିପାରବେ ଆଉ ପୋଷ୍ଟଟା ଆପ୍ଲାଏ ବି କରିପାରବେ। ହେଥିର୍ ଲାଗି ମୁଇଁ କହୁଛେ, ଏନ୍ତା ଭିଡ଼ିଓକେ ହାତ ଛଡ଼ା ନାଇଁ କରନ୍। ଜୟ ଜଗନ୍ନାଥ, ଜୟ ମା ମାଣିକେଶ୍ୱରୀ।